କାଁ କରସନ୍ ନାଇଁ ଜାନି ତମେ? ହଁ। ଶୁନ୍ ତ, ତୋର ଯଦି ଲାଗବାର ଇଚ୍ଛା ଅଛେ ବୋଲେ ଖୁଲ ତ ଦେଖମା। ଖୁଲ, ଲାଗମା। ଖୁଲ। ହୋଏ, ତମର ଦିହେ ଲାଜ୍ ସରମ ନାଇଁ ନ ବୋଲେ ଆମର ଦିହେ ବି ନାଇଁ ନ କାଁ? ଆରେ ଛନ୍ଦଲେ ନି ହୋଏ କା ମାର ଲାଗଲା ବେଲକି। ଯେ ତମେ ଫିରି ଯାଅ, ଆମର ବିଶ୍ୱାସ ନାଇଁ ଲାଗବାର କେ। ଏ ବାବୁ, ହଁ, ହଁ। ମାଇ ଘରେ ଆମକୁ ଅବିଶ୍ୱାସ କରିକରି ଆମକୁ ଗୁଟେ ପ୍ରଶ୍ନ କରଲେ ପିଲା। ବେଶ, ବେଶ। ହେଲେ ମତେ ବି ହେନ୍ତା ଗୁଟେ ଅବିଶ୍ୱାସ ଲାଗୁଛେ ପିଲା। ଏ ଦେ, ଆର୍ ତୁ ପଟାଲେ ନ ଆମର ସାଙ୍ଗେ। क्या बात। ସଖା ହୋ, ତେଣୁକରି ସଖା ହୋ, ମୋର ନିଜର ମାଇ ହେଇଥିତେ, ମୋର ଚନ୍ଦ୍ରଶିଳା ମାମୁକେ ଇମାନେ ଯଦି ବିହା ହେଇଥିଲେ ପିଲା, ମତେ ଏନ୍ତା କଥା ମାନେ ନାଇଁ କହେତେ ସଖା। ନି କହେତେ ନା ରେ। ମୋର ମାମୁ ଭଗେଇ ଆନିଛନ୍ କାଁ ବୋଲଛେ। ହାଁ? ଭଗେଇ ଆନିଛନ୍ କାଁ ବୋଲଛେ। କେ ଜାନେ, ଉଧଲିଆ ବି ଧରିକିରି ପଲାଏ। ହେ, ମୁଇଁ ଦେଖୁଛ କେନ୍ତା ଅଲାଜୁକିଆ କଥା ମାନେ କହୁଛନ୍ ଯେ ଦେଖ। ଆର୍ ଯଦି ମୋର ମାମୁକେ ଯଦି ବିହା ହେଇଥିତ, ମୋର ନିଜର ଭଞ୍ଜା ଆମର ଘରକେ ଆଇଲେ ବୋଲିକିରି ଘରକେ ଡାକି ନେତ, ଚାହା ପାନି ଟିକେ ଦେଇକିରି, ବାବୁରେ, ଏ ବା, ତମର ମା କେନ୍ତା ହେଇଛନ୍, ତମର ବାପା କେନ୍ତା ହେଇଛନ୍? ଏ ବା, ଚାହା ପାନି ତ ନି ନ ପୁତା, ଘରେ ଚିନି ସରି ଯେ ବାସି ପଖାଲ ହେଲେ ଦୁରା। ତମେ ଯଦି ମୋର ଭଞ୍ଜା ହେଇଥିତ ବୋଇଲେ ରାତିରେ ନାଇଁ ହେଇଥିତ, ଦିନର ବେଲା ଆସିଥିତ। ସକାଲ ପାଇଲାନୁ ଗୋ। ଓ, ଏଛେନ୍ କାନୁ ସକାଲ ପାହିଛି। ତେଣୁ କରି ବାବୁରେ, ଆଜି ମାଇ ଘରକେ ପ୍ରଶ୍ନଟେ କରବାକେ ପଡବା। କୋର୍ଟ, କୋର୍ଟ ବିରାଟ କୋହଲି, ଛଡ଼ା ଦିନ ଯାହା ହେବା କେସ୍ ବାସ୍ ମୁଇଁ ବୁଝମି। ସବୁ ବୁଝବୁ? ଥାନା, ପୁଲିସ, କେସ୍ ବାସ୍ ଯାହା ହେବା ମୁଇଁ ବୁଝମି, ଯା କୁଟ। ହେନ୍ତା କା? କେତେ ରଖିଛ ଯେ? କାଣା? କେତେ ରଖିଛ? ଜମିନ 5 ଏକର ଅଛେ, ବିକିଦେମି 10-15 ଏକର। ହଗୋ, 5 ଏକର ଅଛେ, 10-15 ଏକର ବିକବ? ଆମର ଗାଁରେ ଆର୍ କାହାରି ଟା ନାଇଁ ନ କାଁ? ଯେ ତମକୁ ଦେବେ କାଁ? କାଁ ହେଲା, ନାଇଁ ଦିଅନ୍, 2-4 ଦିନ ଲାଗି ଉଧାର ନେଇ ଦେଇଛନ୍। ସତେ? ସତ୍ କଥା। ଆର୍ କଥାଟେ ମୋର କହ ହସି ହସି, ମାଇ ଗୋ ମଦାଳସୀ। ଆର୍ କଥାଟେ ମୋର, ଆର୍ କଥାଟେ ମୋର କହ ହସି ହସି। ନନିଲୋ। ଆଜି ଶୁଣିବେ ଟି ସାଧୁ ସନ୍ଥ ବସି, ମାଇ ଗୋ ମଦାଳସୀ। ଆଜି ଶୁଣିବେ ଟି ସାଧୁ ସନ୍ଥ ବସି, ମାଇ ଗୋ ମଦାଳସୀ। ଆଚ୍ଛା। ଆର୍ କଥାଟେ ମୋର, ଆର୍ କଥାଟେ ମୋର କହ ହସି ହସି। ନାନୀଲୋ, ବାବୁ ଘରେ ହସଲା କଥା ପଚରାଉଛନ୍। କାଁ କଥା? ହସଲା କଥା ପଚରାଉଛନ୍ କା? ହସଲା କଥା କି କାନ୍ଦଲାଟା ଯେ ପଛେ ଜାନବ। ସତେ। ଏ ମା, ଇଟା ରୁଆ ସୁଆରୁଛେ ଯେ ହେଟା ମୁଲ ମୁଲ ହସୁଛ। ଯେତେବେଲେ ଇଞ୍ଜେକ୍ସନ କୁଚବା ହେତେବେଲେ କାନ୍ଦବ। ହଁ, ହଁ, ହଁ। ତ ପଚରା ମାନେ କେଁ? ଆର୍ କଥାଟେ ମୋର କହ ହସି ହସି, ମାଇ ଗୋ ମଦାରସି। କଥାଟେ ମୋର କହ ହସି ହସି, ମାଇ ଗୋ ମଦାରସି, ମୋର ମଦାରସି। ଶୁଣିବେ ଟି, ଶୁଣିବେ ଟି ସାଧୁ ସନ୍ଥ ବସି। ଶୁଣିବେ ଟି, ଶୁଣିବେ ଟି, ଶୁଣିବେ ଟି ସାଧୁ ସନ୍ଥ ବସି। ଏ ବାବୁ, କାଣା ପଚରାମା ପିଲା? ଆଗୋ ରାଧା ଚନ୍ଦ୍ରସେନ ଦୁଇ ବିବାହ ହୋଇଥିଲ କି ନାଇଁ ଗୋ, ବିବାହ ହୋଇଥିଲ କି ନାଇଁ? କାଁ ବୋଲ, କାଁ ବୋଲ, କାଁ ବୋଲ, କାଁ ବୋଲ? ମୋର ମାମୁକେ ବିହା ହେଇଥିଲ କି ନାଇଁ ବୋଲୁଛେ। ତମକୁ କେନ୍ତା ଲାଗୁଛେ ଯେ? ମତେ ଅବିଶ୍ୱାସ ଲାଗୁଛେ। କାଁ ହେଲା ଅବିଶ୍ୱାସ ଲାଗୁଛେ? କାଁ ହେଲା ବାବୁରେ? କାଁ ହେଲା ବୋଲସ? ହେଲା ଯେ। ହଗୋ, ଇ ସାରା ବିଶ୍ୱ ବ୍ରହ୍ମାଣ୍ଡରେ ଜାନିଛନ୍ ଯେ ରାଧା ଏବଂ ଚନ୍ଦ୍ରସେନା ଦୁଇ ଜଣ ପତି ପତ୍ନୀ ବୋଲିକରି, ହେଲେ ତମକୁ କାଣା ଡାଉଟ ଲାଗୁଛେ? କାଣା ଡାଉଟ ଲାଗୁଛେ? ହଁ, ହଁ, ହଁ। ଯଦି ବି ବିବାହ ହେଇଛ, ହଁ, ହଁ। ଆଗୋ ଯଦି ବିବାହ ହେଲ କେନେ ବସି, ମାଇ ଗୋ ମଦାରସି। ଯଦି ବିବାହ ହେଲ କେନେ ବସି, ମାଇ ଗୋ ମଦାରସି, ମୋର ମଦାରସି। କଥାଟେ ମୋର, କଥାଟେ ମୋର, କଥାଟେ ମୋର କହ ହସି ହସି। ମୁଇଁ ଫେର୍ ପଚରାମି ତତେ ଗୁଟେ। କାଣା ପଚରାବ ବୋଲସୁ? ମୁଇଁ ଆର୍ ଚିନ୍ତା କରିକିରି ପଚରାମି ବୋଲଛୁ କାଁ? ମୁଇଁ କେନ୍ ଆଡୁ ପଚରାମି ନି ଜାନବା। 2 ନମ୍ବର କିସ୍ତି ପଡଲାନ କି ନି ସୁଭଦ୍ରା ଯୋଜନା? ହେଟା ତ ହେଲା ଅଡୁଆ ନା। ତ ବାବୁରେ, ଆର୍ କଥାଟେ ମୋର, କଥାଟେ ମୋର, କଥାଟେ ମୋର କହ ହସି ହସି। ତ ସଖା ହୋ। ମାଇଁ ଘରେ ବିହା ହେଇଛେ ବୋଲୁଛନ୍। ହଁ, ହଁ। ତ କାଣା ଅଛେ ବାବୁରେ? କାଣା ଅଛେ? କାଣା ପଚରାମା? ଆଗୋ କି ମାସ କେଉଁ ପକ୍ଷରେ, ନିର୍ବନ୍ଧ କେଉଁ ତିଥିରେ, ନିର୍ବନ୍ଧ କେଉଁ ତିଥିରେ? କି ମାସ କେଉଁ ପକ୍ଷରେ, ନିର୍ବନ୍ଧ କେଉଁ ତିଥିରେ ଗୋ, ନିର୍ବନ୍ଧ କେଉଁ ତିଥିରେ? ବାବୁରେ, ମୋର୍ ମାଇଁ ଘରେ ଯେତେବେଲେ ବିହା ହେଇଥିଲେ, ମୋର୍ ଚନ୍ଦ୍ରସେନା ମାମୁଁ ଯେତେବେଲେ ବିହା ହେଇଥିଲେ, ଯେତେବେଲେ ବିହା ହେବାର ଆଗରୁ ହଁ, ହଁ। ଖଡ଼ି ପାଞ୍ଜି ଦେଖେଇଥିବେ। ଦେଖେଇଥିବେ। କେନ୍ ମାସେ ନିର୍ବନ୍ଧ ହେଇଥିଲା? ହଁ, ହଁ। କାଏଁ ଦିନ ଥିଲା? କେନ୍ ନକ୍ଷତ୍ର ଲାଗିଥିଲା? ତାକର ବିହା ସମୟ ଇଟା କହେବେ। ଆଚ୍ଛା, ଆଚ୍ଛା। ଆର୍ ଗୁଟେ କଥା ଡାଉଟ ଲାଗୁଛେ ପିଲା। କାଣା ଲାଗୁଛେ? ଫେର୍ କାଣା ଡାଉଟ ଲାଗୁଛେ? କାଣା ବୋଲୁଛ? ହଁ। ଆଗୋ ଓଧମ ବିପିନ ଭାଷେ, କଥାଟେ ମୋର୍ ସନ୍ଦେଶେ ଗୋ, କଥାଟେ ମୋର୍ ସନ୍ଦେଶେ। ଓଧମ ବିପିନ ଭାଷେ, କଥାଟେ ମୋର୍ ସନ୍ଦେଶେ ଗୋ, କଥାଟେ ମୋର୍ ସନ୍ଦେଶେ। ଏ ବାବୁ, କେନ୍ କଥା ଡାଉଟ ଲାଗୁଛେ ଜାନିଛୁ? ହେନ୍ତା କେଁ? ହଁ। କେନ୍ କଥା ଡାଉଟ ଲାଗୁଛେ ଜାନିଛୁ? ଫେର୍ କାଣା ଡାଉଟ ଲାଗୁଛେ? ଆଗୋ ରାଧା ଚନ୍ଦ୍ରସେନା କେଉଁ କେଉଁ ରାଶି, ମାଇଁ ଗୋ ମଦାଳସୀ? ସେ ରାଧା ଏବଂ ଚନ୍ଦ୍ରସେନା, ତାକର ରାଶି କେନ୍ କେନ୍ଟା ଥିଲା? ଖୋ, ହେଟା ଗୁଟେ କଥା ପଚର, ଆମ ନନୀ କହିଦେବେ। କିଏ? ପହେଲା କହ ତାର୍, ଓଲାବାର ନାଁ ଧରସି। ନାଲା ବୋ, କହିଦେମି କାଁ? କହ, କହ। ଶୁନ ତ, ମୋର୍ ବହୁ ରାଶି ହେଲା ଧଲାଟା, କାହେଲେ ମୋର୍ ବହୁ ଗୁରାଟା କି ନି? ମୋର୍ ବହୁ ରାଶି ହେଲା ଧଲାଟା, ମୋର୍ ଦାଦାଟା କଲିଆ ରାଶି ଗୋ। ଆରେ, ଭଲ୍ ଜୁଟକ ଖାଇଥିବା ସିନେ ହେନ୍ତା ହେଲେ। ହଁ। ଧଲା ଆର୍ କଲା ନା ବୋ। ଏ ବାବୁ। ଇମାନେ ସେ ରାସ ଲଡୁ ନାଇଁ କେଁ? ହଁ, ହଁ। ବଂଶୀ ଯେନ୍। ହଏ। ହେ ରାଶିର୍ କଥା କହୁଛନ୍। ହଁ, ହଁ। ହେଲେ ମୋର୍ ମାଇଁ ବୁଝି ସାଇଲେନ ପିଲା। ହଁ, ହଁ। ଆଗୋ ରାଧା ଚନ୍ଦ୍ରସେନା କେଉଁ କେଉଁ ରାଶି, ମାଇଁ ଗୋ ମଦାଳସୀ? ରାଧା ଚନ୍ଦ୍ରସେନା କେଉଁ କେଉଁ ରାଶି, ମାଇଁ ଗୋ ମଦାଳସୀ? କଥାଟେ ମୋର୍, କଥାଟେ ମୋର୍, କଥାଟେ ମୋର୍ କହ ହସି ହସି। କେନ୍ତା ଅଛେ ପିଲା? କାଣା ଅଛେ ସଖା? କେନ୍ତା ବାଜବା? କେନ୍ତା ବାଜବା? ଗାଧି ବୁଢ଼ୀ ଗୁନ୍ଦଲା ଗୁନ୍ଦଲି ନେଇ ଗାଧି ବୁଢ଼ୀ କେନ୍ତା ହେତା? ଗାଧି ବୁଢ଼ୀ ଗୁନ୍ଦଲା ଗୁନ୍ଦଲି ନେଇ ଗାଧି ବୁଢ଼ୀ କେନ୍ତା ହେତା? ଗାଧି ବୁଢ଼ୀ ଗୁନ୍ଦଲା ଗୁନ୍ଦଲି ନେଇ ଗାଧି ବୁଢ଼ୀ କେନ୍ତା ହେତା? ଗାଧି ବୁଢ଼ୀ ଯେନ୍ତା, ନେଇ ଗାଧି ବୁଢ଼ୀ ହେନ୍ତା। କିଏ କହେବା ହେଟା? ଇ ମୋର୍ ସାନ୍ଟା କହେବା। ଓ, ଇତାର ଜୀବନ ଅଛେ ଯେ କହେବା। ଶୁନ୍ ତ, ଇତାର ଜୀବନ ନାଇଁ ଥିଲେ କାଁ କରବୁ, କାଁ ତା ଖାଏବା ନା? ମତେ କହେବା ନା କା? ସାତ ଖାଏବା। ହଁ, ଶୁନୁଥା। ସତେ କହେଲା ଗୋ। କେନ୍ତା ଲାଗଲା? ଭଲ୍ ଲାଗଲା। ଭଲ୍ ଲାଗଲା ନି ବୋଲବୁ। ପଞ୍ଚାୟତ ଟିକେ ଟିକେ ସୁର କରବୁ। ପଞ୍ଚାକେ ଚିହ୍ନଲା ନା କେ? କୁତୁବ ମିନାର ଦେଖଲା ନା? ଘରେ ଥିଲେ ଦେଖବୁ କେଁ? ଗଲେ ସିନା ଦେଖବୁ। ଇ କଥାଟା ଆଜି ଇ ସଭା ମଧ୍ୟରେ ଆଜି ବୁଝେଇ ଦେବାକେ ପଡବା। ନି କେଁ ବୋ? କେନ୍ତା ହେବା? କେନ୍ତା ହେବା? ନାନୀ ଲୋ, ହେ କେନ୍ତା କଥା ମାନେ ପଚରଉଛନ୍ ଦେଖୁଛ? କାନ୍ଦଲେ ହେବା? ହଁ। 250-250। 500। ତମେ କହୁଥିଲ ହସି ହସି, ଆମେ କହେଲେ? କାନ୍ଦସ। ଏନ୍ତା, ଏନ୍ତା କେତନା? ଆଗୋ ପିଲା, ହଁ। ଏତନା, ଏତନା, କେତନା କଲେ ଆର୍ 6 ମାସ ଧରି ଚହନା ତମର ଇ କଥା ଲାଗି କାନ୍ଦୁ ବୋଲଛ? ଶୁନ ତ, ହଁ। ତୁଇ କେତେ କରିଛୁ ଯେ କହ, ଅଲଗା ଲୁକେ କିଏ କେତେ କଲା ଯେ ହେଟା ନି କହନ୍। 21 ମାନ୍ ଫାଲେ କରିଛେଁ ଗୋ। କେତେ? 21 ମାନ୍ ଫାଲେ। ଜନା ପଡୁଛେ, ତୋର ଅଣ୍ଟାରୁ ଜନା ପଡୁଛେ ଗୋ ମା। ହୋ, ହୋ। ନାଇଁ କହି ପାରବେ କାଏଁ ସେ ବୋଲୁଛନ୍, ଆର୍ କେନ୍ତା ହଉଛନ୍ ଦେଖୁଛ? ସତେ, ଯେ ଇ କଥା କହିଦେଲେ ତମର ଘରକେ ଫିରି ଯିବ ତ? ଏ ବାବୁ, ଫିରି ଯିବ କାଁ ବୋଲୁଛ? କିଏ? ପହେଲା କହ ତାଲି, ତାରପରେ ଦେଖା ବୁଝମା। ସତେ କାଁ? ବିଚାରଟେ କର୍ମା। ଆର୍ ଶ୍ରୀ ରାଧା କହନ୍ତି ଶୁଣ ମୋହନ, ରାଧା ଚନ୍ଦ୍ରସେନା ବିବାହାଖ୍ୟାନ। ଶ୍ରୀ ରାଧା କହନ୍ତି ଶୁଣ ମୋହନ, ରାଧା ଚନ୍ଦ୍ରସେନା ବିବାହାଖ୍ୟାନ। ବୃଷଭାନୁ ପତ୍ନୀ କୀର୍ତ୍ତିଦା ଜାଣ, ଚନ୍ଦ୍ରସୁଷେଣ ପତ୍ନୀ ଜଟିଳା ଜାଣ ଯେ, ଦୁହେଁ ଥିଲେ ଅପୁତ୍ରିକ। ଆର୍ ରାଇ ଦାମୋଦର ସେବା କରୁଥିଲେ, ଆର୍ ରାଇ ଦାମୋଦର ସେବା କରୁଥିଲେ। ଆର୍ ଯମୁନାରେ ହୋଇ ଏକ ଗୋ ମୋହନ। ଗଡ଼ିଲା ଦିନ ଅନେକ। ଗଡ଼ିଲା ଦିନ ଅନେକ ଗୋ ମୋହନ। ଗଡ଼ିଲା ଦିନ ଅନେକ। ଯେ ବାବୁ ଗୋ। ହଁ। ସେ ବୃଷଭାନୁ ପତ୍ନୀ କୀର୍ତ୍ତିଦା ଏବଂ ଚନ୍ଦ୍ରସୁଷେଣ ପତ୍ନୀ ଜଟିଳା, ହଁ, ହଁ। ଏ ଦୁହି ଜଣ ଯାକର ଅପୁତ୍ରିକ ଥିଲେ। ସେମାନେ ରାଇ ଦାମୋଦର ସେବା କରୁଥିଲେ। ସେବା କରି କରି ଅନେକ ଦିନ ଗଲା ପରେ କେନ୍ତା ହେଲା ଜାଣିଛ? କେନ୍ତା ହେଲା? ଆର୍ ରାଇ ଦାମୋଦର କୃପା ବଳରେ ଏକା ସଙ୍ଗେ ଗର୍ଭବତୀ ହୋଇଲେ। କୀର୍ତ୍ତିଦା ରାଧାଙ୍କୁ ଜନ୍ମ କଲେ, ଜଟିଳା ଗର୍ଭରେ ଚନ୍ଦ୍ରସେନା ଜନ୍ମ ହେଲେ ଯେ, ଦିନେ ଯମୁନାରେ ହେଲେ ଭେଟ। ହଁ। ଆର୍ କୀର୍ତ୍ତିଦା ବୋଲେ ମୁଁ ଝିଅ ଜନ୍ମ କଲି, ଆର୍ କୀର୍ତ୍ତିଦା ବୋଲେ ମୁଁ ଝିଅ ଜନ୍ମ କଲି। ଆର୍ ଜଟିଳା ବୋଲେ ମୋର ପୁତ୍ର ଗୋ ମୋହନ। ଜଟିଳା ବୋଲେ ମୋର ପୁତ୍ର। ତେଣୁକରି ଦିନେ ଜଟିଳା କାଁ ବୋଇଲେ ଜାଣିଛ? କାଁ ବୋଇଲେ? ଆର୍ ଜଟିଳା ବୋଇଲେ, ଶୁଣ ସଙ୍ଗାତ, ମୋ ପୁତ୍ର ପାଇଁ ତ ଝିଅ ଦେବୁ ତ। ପୂର୍ବରୁ ଏ କଥା ଥିଲା କ ସତ୍ୟ। ଆର୍ ଯହୁଁ ରାଧା ଯୌବନ ପ୍ରାପ୍ତ ଯେ, ରାଧା ଚନ୍ଦ୍ରସେନା ଜାଣ। ଆର୍ ବିବାହ ଆୟୋଜନ ପିତା ମାତା କଲେ, ତାଙ୍କର ବିବାହ ଆୟୋଜନ ପିତା ମାତା କଲେ। ମଙ୍ଗଳ ଆଳତି ଦେଲେ ବୃହସ୍ପତି। ସେଠାରେ ଯାଇ ମିଳିଲେ, ସେଠାରେ ଯାଇ ମିଳିଲେ ଗୋ ମୋହନ। ପାଞ୍ଜି ଫିଟାଇ କରିଲେ। ଯେ ବାବୁ ଗୋ। ହଁ। ଯେ ଦିନେ ସେ ଜଟିଳା କାଁ ବୋଇଲେ ଜାଣିଛ? କାଁ ବୋଇଲେ? ଯେ ରାଧା ଏବଂ ଚନ୍ଦ୍ରସେନାଙ୍କ ବିବାହ କର୍ମା ବୋଲି ଯେତେବେଳେ କହିଲେ, ରାଧା ଚନ୍ଦ୍ରସେନା ଯେତେବେଳେ ବଡ଼ ହେଲେ, ବଡ଼ ହେଇଗଲେ, ହଁ, ହଁ। ତାଙ୍କୁ ଦୁହି ଜଣଙ୍କୁ ବିବାହ କରବାର ଲାଗି, ଆଚ୍ଛା, ଆଚ୍ଛା। ଖଡ଼ି ପାଞ୍ଜି ଲଗନ ଦେଖାଲେ। ହଁ। ଯେ ତମେ ପ୍ରଶ୍ନ କରିଥିଲ ଯେ ରାଧାଙ୍କର କେନ୍ ରାଶି ଏବଂ ଚନ୍ଦ୍ରସେନାଙ୍କର କେନ୍ ରାଶି ବୋଲିକରି। କହ, କହ। ବାବୁ ଗୋ। ହଁ। ଆର୍ ରାଧାଙ୍କର ବିଛା ରାଶି ଯେ ଜାଣ, ଚନ୍ଦ୍ରସେନାଙ୍କର ମେଷ ରାଶି ଯେ ପୁଣ। ଏ ଦୁହିଁଙ୍କ ଯଦି ବିବାହ ହେବ, ଚନ୍ଦ୍ରସେନାର ନିଶ୍ଚୟ ମୃତ୍ୟୁ ଘଟିବ ଯେ। ଆର୍ ତା ଶୁଣି ଚନ୍ଦ୍ରସୁଷେଣ ଆର୍ ନ କରିବି ବୋଲି ମନେ ଭୟ କରି, ଆର୍ ନ କରିବି। କାଁ ହେଲା ଲୋ ନନୀ? ନନୀ ଲୋ, ହେ ନନୀ, କାଁ କଲ ଗୋ ମାମୁଁ ଇଟା? ହେଟା କାଁ କରି ହେନ୍ତା କଲୁ? ହଁ? ନନୀ ଲୋ, କାଁ କଲ ଗୋ ମାମୁଁ ଇଟା? ଘରୁ ଥାଇକି ରଞ୍ଜିତ ମୁଠି ମାରିଛେ। ନନୀ ଲୋ। ହେ ନନୀ। ମା ବୋଲବ ହେନ୍ତା ହେଲେ ତମର ବାପା ବୋଲବ। କାଏଁ ବୋଲୁଛେ? କାଁ ହବା? ନନୀ ଲୋ। ନନୀ ଲୋ, କେନ୍ତା ଲାଗୁଛେ? ମତେ ଟିକେ ଥର ଥର। ଟିକେ ଟିକେ ଝାଁ ଫାଁ ବି ଲାଗୁଥିବା। ହଁ, ହେନ୍ତା ଲାଗୁଛି। ହଏ, ହଏ। ତମେ ମୂର୍ଚ୍ଛା ହେଇଯାଇଥିଲ। ମୁଇଁ? ହଏ। ଦେଖ, ଅଲଗା କିଏ ହେଇଥିବା। ହଏ, ହଏ। ଦେଖ। ଇ ଦେବ ସଭାକେ ଯାଇଥିଲା। ବାବୁ ଗୋ। ହଁ। ଆର୍ ରାଧାଙ୍କର ବିଛା ରାଶି ଯେ ଜାଣ, ଚନ୍ଦ୍ରସେନାଙ୍କର ମେଷ ରାଶି ଯେ ପୁଣ। ଏ ଦୁହେଙ୍କ ଯଦି ବିବାହ ହବ, ଚନ୍ଦ୍ରସେନାର ନିଶ୍ଚୟ ମୃତ୍ୟୁ ଘଟିବ ଯେ। ଆର୍ ତା ଶୁଣି ଚନ୍ଦ୍ର ସୁଷେଣ ଆର୍ ନ କରିବି ବୋଲି ମନେ ଭୟ କରି ଆର୍ ଗଲେ କ ଘର ରଣ୍ୟ ଗୋ ମୋହନ। ବାଟରେ ଦେଖିଲେ କୃଷ୍ଣ। ଗଲେ କ ଘର ରଣ୍ୟ ଗୋ ମୋହନ। ବାଟରେ ଦେଖିଲେ କୃଷ୍ଣ। ମାମୁଁ ଗୋ, କାହିଁକି ଜାଣିଛ? ହଁ। ରାଧାଙ୍କର ହଉଛେ ବିଛା ରାଶି, ହଁ, ଏବଂ ଚନ୍ଦ୍ରସେନାଙ୍କର ହଉଛେ ମେଷ ରାଶି। ଆଚ୍ଛା, ଆଚ୍ଛା। ଯେ ସେ ଜ୍ୟୋତିଷ ମାନେ ଯେନ୍ ଲଗନ ଦେଖିଲେ, ହଁ, ଖଡ଼ି ପାଞ୍ଜି ଦେଖିଲେ, ହଁ, ଯେ ରାଧା ଏବଂ ଚନ୍ଦ୍ରସେନା ଯଦି ବିବାହ ହେବେ ବୋଇଲେ, ହଁ, ଚନ୍ଦ୍ରସେନାର ମୃତ୍ୟୁ ହେଇଯିବା ବୋଲିକରି, ଆଚ୍ଛା, ଆଚ୍ଛା। ଯେତେବେଳେ କହିଲେ, ହଁ, ତାଙ୍କର ପିତା ଚନ୍ଦ୍ର ସୁଷେଣ, ହଁ, ହଁ, ମୁଇଁ କେତେ ଦୁଃଖ କଷ୍ଟରେ ଗୋଟେ ପୁତ୍ର ପାଇଛେ, ହଁ, ହଁ, କେତେ ତପସ୍ୟା କରି ଗୋଟେ ପୁତ୍ର ପାଇଛେ। ହଁ, ହଁ। ମୋର୍ ପୁତ୍ର ଯଦି ମରିଯିବା ବୋଇଲେ, ହଁ, ହଁ, ମୁଇଁ କାହାର ମୁଖ ଦେଖିକରି ବଞ୍ଚିମି ବୋଲିକରି, ହଁ, ହଁ, ସେ ଘୋର ଅରଣ୍ୟକେ ଯେତେବେଳେ ଯାଇଛନ୍, ସେନେ କାହାକେ ଦେଖିଛନ୍ ଜାନିଛ? କାହାକେ? ଇ କପଟିଆକେ ଦେଖିଛନ୍। ଆଚ୍ଛା, ଆଚ୍ଛା। ଇ କପଟିଆର ସବୁ ଚାଲ ଥିଲା ଜାନିଛ? ହଁ, ହଁ। ସେନେ କେନ୍ତା ହେଲା ଜାନିଛ? କେନ୍ତା ହେଲା? ଯେତେବେଳେ କୃଷ୍ଣଙ୍କୁ ସବୁ କଥା କହିଛନ୍, ହଁ, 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 କୃଷ୍ଣ ସେନେ ବୋଇଲେ କି, କାଁ ବୋଇଲେ? ରାଧାଙ୍କୁ ଅନ୍ୟ ପୁରୁଷ ସହିତ ବିବାହ କରି କରି, ହଁ, ହଁ, ଚନ୍ଦ୍ରସେନାଙ୍କୁ ଦେଲେ, ଚନ୍ଦ୍ରସେନାର ମୃତ୍ୟୁ ନାଇଁ ହେବ ବୋଇଲେ। ଯେ ଶୁନ ତ। ହଁ। ତମର ନନୀକେ ରଣବୀର ସାଙ୍ଗେ ବିହା କରିଦେଲା। ସତେ? ହଁ, କାଁ ହବା? ଯେ ମାନେ ବିହା ହେଲେ ନ। କିଏ? ରଞ୍ଜିତ। କାଁ ହବା ଆର୍ ଗୁଟେ ଗୁଆ ଘର କାଲ ରଜା ମାନେ ଶହ ଶହ ରାନୀ। ହଁ ଗୋ, ଆମର ନନୀକେ କେତେ ବୟସ ହଉଛି, ତମେ ହେନ୍ତା କଥା କହୁଛ ଏଇଟା? କେତେ ବରଷ ହଉଛି? ଏଇଟା 16 କି 17 ହଉଛି। ନାଇଁ ଗୋ, ଜହ କହି। ହଏ, 11 କି? ନାଇଁ, ନାଇଁ, ତମର ନନୀକେ ଯିଏ ବି ଦେଖିଲେ କହେବା। କାଁ ବୋଲିକରି? ତମର ନନୀକେ ଛୁଆଟେ ହେଇଛେ ବୋଲବା। ସତେ? ତମର ନନୀକେ ଛୁଆଟେ ହେଇଛେ ବୋଲବା। ଯେ ବାବୁ ଗୋ। ହଁ। ଯେ ଯେତେବେଲେ କୃଷ୍ଣଙ୍କୁ ସବୁ କଥା କହିଲେ ସେନେ, କୃଷ୍ଣ ବୋଇଲେ କି ଅନ୍ୟ ପୁରୁଷ ସହିତ ବିବାହ କରିକରି, ହଁ, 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 ରାଧାଙ୍କୁ ଦେଲେ ଚନ୍ଦ୍ରସେନାର ମୃତ୍ୟୁ ନାଇଁ ହୁଏ ବୋଲିକି ଯେତେବେଳେ କହିଲେ, ସେନେ ସେ ଚନ୍ଦ୍ର ସୁଷେଣ କାଁ ବୋଇଲେ ଜାନିଛ? କାଁ ବୋଇଲେ? ମୁଇଁ କେନୁ ଗୁଟେ ପୁତ୍ର ଆନିକରି ବିବାହ କରମି ବୋଇଲେ, ଆର୍ ସେନେ କେନ୍ତା କଲେ ଜାନିଛ? କେନ୍ତା କଲେ? କୃଷ୍ଣଙ୍କୁ ଆଣି ବିବାହ କରାଇଲେ, ବିବାହ ହୋଇ ଚନ୍ଦ୍ରସେନାଙ୍କୁ ଦେଲେ। ମାମୁଁ ଗୋ, ଯେ ବାବୁ ପ୍ରଶ୍ନ କରିଥିଲେ, ରାଧା ଏବଂ ଚନ୍ଦ୍ରସେନା ପ୍ରକୃତରେ ବିବାହ ହେଇଛନ୍ କି ନାଇଁ ବୋଲିକରି। ହଁ, ହଁ, ହଁ। ଯେ ଅନେକ ଆଜ୍ଞା ମାନଙ୍କର ମନରେ ପ୍ରଶ୍ନ ଥିସି ଯେ ରାଧା ଏବଂ ଚନ୍ଦ୍ରସେନା ବିବାହ ହେଇଛନ୍ କି ନାଇଁ ବୋଲିକରି। ପ୍ରକୃତରେ ରାଧା ଏବଂ ଚନ୍ଦ୍ରସେନା ବିବାହ ନାଇଁ ହେଇ। ଆଚ୍ଛା, ଆଚ୍ଛା, କିଏ କିଏ ବିହା ହେଇଛନ୍? କୃଷ୍ଣଙ୍କର ସହିତ ସର୍ବପ୍ରଥମେ ବିବାହ କରିଛନ୍, ତାପରେ ଚନ୍ଦ୍ରସେନାଙ୍କୁ ଦେଇଛନ୍। ତମେ ତାର ମାନେ କୃଷ୍ଣ ସହିତ ବିହା ହେଲ? ରାଧା ଏବଂ କୃଷ୍ଣ ପ୍ରଥମେ ବିବାହ ହେଇଛନ୍, ତାରପରେ ଚନ୍ଦ୍ରସେନାଙ୍କୁ ଦେଇଛନ୍। କେନ୍ତା ସେ ବିହା ତ ହେଇଛ, ଖାଇବା ପିଇବାକେ ମୁଠେ ଦିଅ ବୋଲେ ନାଇଁ ବୋଲସ। ସତେ। ହଁ। ଆର୍ କୃଷ୍ଣଙ୍କୁ ଆଣି ବିବାହ କରାଇଲେ, ବିବାହ ହୋଇ ଚନ୍ଦ୍ରସେନାଙ୍କୁ ଦେଲେ। ରାଧା ଚନ୍ଦ୍ରସେନା ରହିଲେ ଜାଣ, କୃଷ୍ଣ ଚଳିଲେ ନିଜ ସଦନ ଯେ, ଏପରି ବିବାହ ଚରିତ୍ର। ଇଟା କେନ୍ଥିରେ ପ୍ରମାଣ ଅଛେ ଜାନିଛ? ଓହୋ। ଆର୍ କୃଷ୍ଣ ରସାମୃତ ଚାଚେରୀ ଲୀଳାରେ, କୃଷ୍ଣ ରସାମୃତ ଚାଚେରୀ ଲୀଳାରେ ଅଛଇ ବିବାହ ଚରିତ ଗୋ ମୋହନ। ଅଛଇ ବିବାହ ଚରିତ। ବାବୁ ଗୋ। ହଁ। ହେଲା କି ନାଇଁ ବୋଲଛେଁ? ହେବାରଟା ହେଲା ଯେ, ମୋର୍ ଦୁଃଖ ଦେଖ ନି କେଁ? ସମିଆକେ ଦେଖ ଏ ମା। ହଁ। ଚୁପ୍ ଫିରି ଯା, ଆମକୁ ବିଶ୍ୱାସ ନାଇଁ ଲାଗବାର। ଆମକୁ। ହେଲା ବାବୁ। ହେତେ ବେଲୁ ଭାଙ୍ଗିଥିଲେ କେତେ ବେଲୁ ସମି ଯାଏତୁ ଭିତରକୁ। କେନ୍ତା ବୋଲଛୁ? ଆରେ। ମାଇ ଘରେ ବୁଝିବେ ପିଲା। କିଏ? 2 ବରଷ ପରେ ବୁଝବେ। ସମିଆକେ ଦେଖ ତ ବାବୁରେ, ଖୁଲ ବଲମି କି ମୁଇଁ ଭାଙ୍ଗମି କହ? ରଞ୍ଜନକେ ଡାକମି ନାଇଁ ତ। କାଁ ହଉଛ ବୋଲଛ? ହେ ମୁଇଁ କାଏଁ ଦୋଷ କଲି ରେ ସୁନା, ମତେ ଧୋକା ଦେଉଛୁ।